ଆଧୁନିକତାର ଛାପେ ମୁନୁଷ୍ ପୁରୁନା ଜିନିଷ୍‌କେ ପାସରି ଦେଉଛି, ଯେନ୍ଥିଲାଗି ଧୀରେ ଧୀରେ କୁଲ୍ ବେଉସା ଲୋପ୍ ପାଇବାକେ ବଏଲାନ। ପୂଜା, ତିହାର, ବିହା, ବ୍ରତ ବେଲକେ ପୁରୁନା ସାମାନ ଟିକେ ଦରକାର ପଡୁଥିବାର ବେଲକେ ବାକି ଦିନେ ମାଟିର୍ ଦରବର ଠାନ୍ ନେଉଛେ ପ୍ଲାଷ୍ଟିକ୍ ଆର୍ ଚାଇନିଜ୍ ସାମାନ। ଦେଖୁନ୍ ଇ ରିପୋର୍ଟ। ଚକା ନାଇଁ କିନ୍ଦ୍ରିବାର୍ କି ପେଟ୍ ନାଇଁ ପୁରବାର୍, ମାଟିର୍ ଦରବର ଠାନ୍ ନେଉଛେ ପ୍ଲାଷ୍ଟିକ୍ ଆର୍ ଚାଇନିଜ୍। ବୁଡ଼ି ଯାଉଛେ କୁଲ୍ ବେଉସା। ଛତିଶଗଡ଼ ଢାଞ୍ଚାଥି ଓଡ଼ିଶାନେ ବି ମାଟି କୋଲା ବୋର୍ଡ କରବାକେ ଦାବି। ଆଗକେ ଆଉଛେ ଉକିଆର ତିହାର ଦିଆଲି। ଆର୍ ଦିଆଲି ଲାଗି କାଞ୍ଚି ବନେଇ କରି ବନେ ଦୁଇ ପଇସା କମାନି କରବାର ଆଶ ରଖିଛନ୍ କୁମ୍ହାର୍ ପରିବାର। ନୂଆପଡ଼ା ସଦର ମହୁଆଭଟାନେ ରହୁଥିବାର କୁମ୍ହାର୍ ସମ୍ପ୍ରଦାୟର ଛୋଟ୍ ଛୁଆନୁ ବୁଢ଼ା ବୁଢ଼ୀ ତକ୍ ସବେ ଲାଗି ପଡ଼ିଛନ୍ ମାଏଟ୍‌ର ଭିନ୍ ଭିନ୍ ସାମାନ ବନାବାର କାମେ। କିଏ କଞ୍ଚା ସାମାନକେ ଖରାନେ ଶୁଖେଇ ଦେଉଛେ ତ ଆର୍ କିଏ ସାଇତିକି ରଖି ଦେଉଛେ। ଖାଲି କୁଲ୍ ବେଉସାକେ ବଚାବାର୍ ଲାଗି ସାମାନ ବନଉଛନ୍। ହେଲେ ଆଗର୍ ବାଗିର୍ ଇଟାର୍ ଚାହିଦା ନାଇଁ ଥିବାର ବେଲକେ ବିକ୍ରି ବଟା ବି ନାଇଁନ। ମାଟିର୍ ଦରବର ଠାନ୍ ନେଉଛେ ପ୍ଲାଷ୍ଟିକ୍ ଆର୍ ଚାଇନିଜ୍ ସାମାନ। ବାକି ଦିନ ବାଗିର୍ ଦିଆଲି ଦିନେ ବି ଲୁକେ ବିଦ୍ୟୁତ୍ ଆର୍ ଚାଇନିଜ୍ ଦିଆର ବ୍ୟବହାର କରୁଥିବାର କହିଛନ୍ କୁମ୍ହାର୍ ସମ୍ପ୍ରଦାୟର ଲୁକମାନେ। ଇଟା ଇ ପରିଶ୍ରମ ଏତ୍କି କରି କରି ଆମେ ବିକ୍ରି ବଟା ବି ନି ହଉସେ ଆମର୍ଟା। ହେଥିର୍ ଲାଗି ଆମେ ସରକାର କିଛି ସହଯୋଗ କରବା ପାଇଁ ଆମେ ବି କହୁସୁଁ ଯେ, ମାନେ ଆଗେ ଚଲୁଥିଲା ଯେ ଯେନ୍ତା, ଗଞ୍ଜ ବର୍ତନ ସବୁ ଉଠୁଥିଲା। ଏବେ ତ ସବୁ ପ୍ଲାଷ୍ଟିକ୍ ହେଇଗଲା, ଷ୍ଟିଲ୍ ଗଞ୍ଜି ହେଇଗଲା, କେହି ନି ନେବାର୍ ମନ ନି କରର୍ ବିଲକୁଲ। ହେଥିର୍ ଲାଗି ଇ ବତି କାଞ୍ଚି ଦୁଇଟା ବେଚି କରି ବି ଖାଏମୁ ବୋଲିକରି କହୁସୁଁ ଯେ କିଛି ବିକ୍ରି ନି ହେ। ବଢ଼ିଆ ଏବେ ନି ଚଲବାର୍ ନା ଗୋ। ଏ ତ ପ୍ଲାଷ୍ଟିକ୍ ଯେଇଁ ତେଇଁ ଆଏଲା ଯେ ତ ଆମର୍ କୁମ୍ହାର୍ ମାନଙ୍କର୍ ନି ଚଲବାର୍। ହେ ବେଲେ ଚଲୁଥିଲା ଆମର୍ ଦିନେ। ଆମେ କେତେ ବେଚି ଭାଞ୍ଜି କରି, କେତେ କାଠ୍ ଝିଟକା ଆନି କରି ପୋଡ଼େଇ କରି, ହାଁଡ଼ି ସରେ ଆଙ୍କି କରି ବେଚି ନଉଁ, ଧାନ୍ ଆନୁ, ପୁଅ ଝିକେ ପୋଷନୁ। ଏବେ ତ କିଛି ନି ନା, ସେ ସରକାର୍ ବି ଆମକେ ଦେଖବାର୍ ନି ନା। ସବୁ ଷ୍ଟିଲ୍ ମିଷ୍ଟିଲ୍ ଦୁନିଆଟାକେ କରୁସେ। ଆମେ କ୍ୟା କରମୁ, କେନ୍ତା କରି ଚଲମୁ? ଜିଲ୍ଲାର କୋମନା, ବୋଡେନ୍, ଖଡ଼ିଆଲ, ନୂଆପଡ଼ା, ସିନାପାଲି ବାଗିର୍ ଭିନ୍ ଭିନ୍ ବ୍ଲକନେ କୁମ୍ହାର୍ ସମ୍ପ୍ରଦାୟର ଲୁକେ ରହୁଥିବାର ବେଲକେ ଖାଲି ବିହା ବ୍ରତ ବେଲକେ ଲୁକେ ମାଏଟ୍ ସାମାନ ଟିକେ ଘିନାଘିନି କରୁଛନ୍। ଆମର୍ କୁଲ୍ ବେଉସାକେ ବଚାବାକେ ହେଲେ ସରକାରୀ ପ୍ରୋତ୍ସାହନ ଦରକାର କହିଛନ୍ ସମ୍ପ୍ରଦାୟର ଲୁକମାନେ। ପଡ଼ୋଶୀ ଛତିଶଗଡ଼ ବାଗିର୍ ଓଡ଼ିଶାନେ ଭି ମାଟି କଳା ବୋର୍ଡ କରବାକେ ଦାବି କରିଛନ୍। କୁମ୍ଭାରଙ୍କର ଦିନକୁ ଦିନ କୁମ୍ଭକାର ଭାଇମାନଙ୍କର କୌଳିକ ବୃତ୍ତି ଲୋପ ପାଇଲାଣି ଏବଂ ସବୁ ଫାଇବର ଯୁଗ ହେଲାଣି। ସେଥିପାଇଁ ସରକାର ଦୃଷ୍ଟି ଦେବା କଥା, ଏଇ କୁମ୍ଭାକର ପରିବାର କେମିତି ବଞ୍ଚିବେ, ତାଙ୍କର କୌଳିକ ବୃତ୍ତି କେମିତି ଚଲିବ, ତାକୁ ନେଇକି କୌଣସି ଚେଷ୍ଟା କଲେ ଆମେ କୁମ୍ଭକାର ବନ୍ଧୁଗଣ ଏବଂ କୁମ୍ଭାରମାନେ ଯେତେ ଅଛୁଁ, ଆମର କୌଳିକ ବୃତ୍ତିରେ ଆଗକୁ ଅଗ୍ରସର ହେବୁ। କୁମ୍ଭାର ବା ଯେଉଁମାନେ ଆମର ଟେରାକୋଟା ଆର୍ଟିସାନ୍ସ, ପଟର୍ସ ମାନେ ଅଛନ୍ତି, ତାଙ୍କ ପାଇଁ ସରକାର ବିଭିନ୍ନ ପ୍ରକାର ଟ୍ରେନିଂର ବ୍ୟବସ୍ଥା କରିଛନ୍, ବିଭିନ୍ନ 6 ମାସିଆ ଟ୍ରେନିଂର ବ୍ୟବସ୍ଥା କରିଛନ୍। ସେଥିରେ 6 ମାସରେ ତାଙ୍କୁ ଫ୍ରିରେ ଟ୍ରେନିଂ ଦିଆଯାଉଛେ, ସେଥିରେ ଫ୍ରିରେ ତାଙ୍କୁ ଟୁଲ୍ କିଟ୍ସ ଦିଆଯାଉଛେ, ଫ୍ରିରେ ର ମେଟେରିଆଲ୍ସ ଦିଆଯାଉଛେ, ତାପରେ ସେମାନଙ୍କୁ ଷ୍ଟାଇପେଣ୍ଡ ବି ଦିଆଯାଉଛେ। ସେ 6 ମାସରେ ସେମାନେ ଆମର ସମୟ ଉପଯୋଗୀ ଯେନ୍ ନୂଆ ଜିନିଷ୍ ଅଛେ, ସେଟା କେନ୍ତା କରି ନୂଆ ଜିନିଷ୍ ତିଆରି କରବେ, ନୂଆ ଜିନିଷ୍‌କେ କେନ୍ତା ନୂଆ ପ୍ରକାରର ନୂଆ ଡିଜାଇନରେ କଲର୍ କରବେ, ବିଭିନ୍ନ ଡିଜାଇନ ସବୁ ଶିଖା ହଉଛେ। ଦିନକେ ଦିନ ମାଏଟ୍ ସାମାନର ଚାହିଦା କମତେଲ୍ ଯାଉଛି। ସରକାର ଜଲଦି କୁମ୍ହାର୍ ସମ୍ପ୍ରଦାୟକେ ବଜାର ବ୍ୟବସ୍ଥା ନାଇଁ କଲେ ଆଗକେ ଇ କୁଲ୍ ବେଉସା ପୁରା ବୁଡ଼ି ଯିବା। ନୂଆପଡ଼ାନୁ ଯୁଧିଷ୍ଠିର ପଟେଲଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।